ଇହାଦେ ତମକେ ଭିଡିଓ ଗୋଟେ ଦେଖଉଛେଁ, ଦେଖ। ମୁଇଁ ଗଲୁ ଆଜ୍ଞା, ଦୁଇଥର ତିନି ଥର ହେଇଗଲା କରି ସାରିଲୁ ନା, କିଛି ଆକ୍ସନ୍ ନାଇଁ ପାରୁଛେ। ସେ ପିଲାମାନଙ୍କର ଫିଲ୍ଡ ଗୋଟେ ଅଧୁରା ରହିଯାଇଛି। ଅଧୁରା ହେଇଯାଇଛି ଆଜ୍ଞା। ଆଜ୍ଞା। ଖଇରବାଡ଼ି ଆଜ୍ଞା, ଖଇରବାଡ଼ି। ହଁ, ପଞ୍ଚାୟତ ଦେବପୁର ଏଇଟା। କାମ ହେଇଛେ ଅଧା। ବିଡିଓ ସାଙ୍ଗେ କଥା ହେଇଛେ। ହଁ। ଆମେ ତ ପକେଇମୁ ଅଲଗା, ଏବେ ଟିକେ ଡିଷ୍ଟ୍ରିକ୍ଟ ଫଣ୍ଡ, ବବଲୁର ନମ୍ବର ଅଛି, ଜେସିବି ପଠାଇବା। ହେଲା, 20 ଘଣ୍ଟା ଲାଗିଲେ ହେଇଯିବ। ଆଜ୍ଞା, ଆଜ୍ଞା। ପଠେଇଦେବେ ଗାଡ଼ି, ହେଲା? ଆଜ୍ଞା। ଏନ୍ଆରଜିଏସ୍ ଦରକାର ନାଇଁ ହେଲା। କହିଦେଲେ ନା, ଜେସିବି ଯିବ। ଆଜ୍ଞା, ଆଜ୍ଞା। ଯେନ୍ତା କି ଏମଏଲଏ ଆଜ୍ଞା କହିଥିଲେ ଆରକର ଦିନେ ଜେସିବି ଯିବା ବୋଲି କରି, ଇହାଦେ ଦେଖ ଜେସିବି ଆସିଗଲା। ଯେନ୍ତା କି ବବଲୁ ଆଜ୍ଞା ମାନକେ ପଠେଇ ଦେଇଛନ୍ ଫିଲ୍ଡ ଦେଖି ଦୁଖା କରି ଆସବାକେ, ଯେନ୍ତା କି କାଣା କେନ୍ତା ହେଇଛେ। ହଁ, ଡାଉନ ବି ହଉ, ବାକି ଲେବଲ ହଉ, ଲେବଲ, ଲେବଲ, ହଁ, ଲେବଲ ହଉ। ଯେନ୍ତା କି ଗୋଟେ ଫିଲ୍ଡର ନର୍ଦି ଆସିକରି ଇନ ଉଣ୍ଡି ବି ଦେଇ ପାରୁଥିବା। ହଁ, ହଁ, ହଁ। ଲେବଲ ହଉ। ଇଟା ଯେନ୍ ଡିପ୍ ନି ଅଛି, ଏଟା ସ୍ଲୋପ ମାରିଦେବା ଏନ୍ତା। ଠିକ୍ ଅଛି। ତ ଯେନ୍ତା କି ଜେସିବି ଆସଲା ପରେ ଆମେ ପୂଜା ପାଠ କରୁଛୁଁ, ଇହାଦେ ଆମର କାମ ଷ୍ଟାର୍ଟ ହେଇଯିବା। ଇହାଦେ ଯେନ୍ତା କି ଏମଏଲଏ ସାର୍ ବବଲୁ ଆଜ୍ଞା ମାନକେ ପଠେଇ ଦେଇଛନ୍, ସେ ଆଜ୍ଞା ବୁଝେଇ ଦେଲେ କି ଏନ୍ତା ଏନ୍ତା ବନେମା ବୋଲି। ମୁଇଁ ତ କେବେ ବି ଭାବି ନାଇଁ ଥିଲି କି ଏମଏଲଏ ସାର୍ ଏନ୍ତା ଦିଲଦାର ବୋଲି। ଯେନ୍ତା କି ଗାଡ଼ି ସକାଲେ ଯିବା ବୋଲି କରି କହିଥିଲେ, ହେନ୍ତା ହିଁ ଆଜି ସକାଲେ ଗାଡ଼ି ଆସିକରି ପହଞ୍ଚି ଗଲା। 2 ଦିନ 3 ଦିନ ବି ନାଇଁ ଲାଗି, ସିଧା ଡେଟ୍ କେ ଡେଟ୍ ପହଞ୍ଚି ଗଲା।